ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ଦେଖି ପାରୁଥିବେ ଭବାନୀପାଟଣା ଛତର ଯାତ୍ରା। ମୁଇଁ ଇଟା ଛତର ଯାତ୍ରା ଦେଖିଛେଁ ଭବାନୀପାଟଣା। ଆପଣମାନେ କିଏ କିଏ ଦେଖି ଆସିଛନ୍ ବୋଲେ ଆମର୍ ମାଣିକେଶ୍ୱରୀ ଛତର ଯାତ୍ରା ଦେଖୁନ୍। ଏବେ ବର୍ତ୍ତମାନ ପ୍ରତି ଭିଡ଼ ଟିକେ କମ୍ ଅଛେ। 10-11 ବାଜିଗଲା ପରେ ଭିଡ଼ ବେଶୀ ହେବା, ତ ସେଥିର୍ଲାଗି ଭିଡ଼ିଓ ବନାବାର ମହାନ ମୁସ୍କିଲ ହେଇଯାଏସି। ତ ଆପଣମାନେ ଯଦି ବାହାର ଡିଷ୍ଟ୍ରିକ୍ଟ ନୁ କିଏ କିଏ ଦେଖିଛନ୍ ବୋଲେ କେନ୍ତା ଲାଗଲା ଯେ ଆମର୍ ଛତର ଯାତ୍ରା ଟିକେ କହେବେ, ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରବେ, ଆଉ ସେୟାର କରବେ, କମେଣ୍ଟ କରବେ, ଲାଇକ୍ କରବେ, ଆର୍ ଭଲ୍ ଲାଗଲା କି ନି କେନ୍ତା କହେବେ। କେନ୍ତା ଲାଗୁଛେ ଆପଣମାନେ ଦେଖନ୍। ଇଟା ହଉଛେ ଭବାନୀପାଟଣା ଛତର ଯାତ୍ରା। ଆରୁ କାଣା କହେମି, ଆରୁ ଆପଣମାନେ ଦେଖି ଆଇଲେ ଏକା ବୁଝି ପାରବେ ଯେ କେନ୍ତା ଲାଗ୍ସି ଆମର୍ ଭବାନୀପାଟଣା ଛତର ଯାତ୍ରା। ଜୟ ମା ମାଣିକେଶ୍ୱରୀ କି ଜୟ। ଆରୁ କାଣା କହେମି, ଦେଖନ୍, ଇନେ ସବୁ ପ୍ରକାର ଲୋକ୍ ଆସିଛନ୍ ଆମର୍ କଳାହାଣ୍ଡି, ବାହାର ଡିଷ୍ଟ୍ରିକ୍ଟ ନୁ ବି ଯେନ୍ ମାନେ ଆଉଛନ୍, ଷ୍ଟେଟ୍ ବାହାରୁ ବି ଆସୁଛନ୍ ବୋଲେ ବି ଦେଖି ଆସନ୍, ଭଲ୍ ଲାଗ୍ସି, ଖୁବ୍ ଭଲ୍ ଲାଗୁଛେ। ମୁଇଁ ଇଟା ଆଗ୍ରହ ଟିକେ ଭିଡ଼ିଓ ବନେଇ ଦେସି ବୋଲୁଛେଁ। ଆରୁ ଆପଣମାନକେ ଆଉ କାଣା କହେମି, ଆଉ ଭଲ୍ ଲାଗୁଛେ ବୋଲେ ଲାଇକ୍ ଗୁଟେ କରନ୍ ଆଉ ସବସ୍କ୍ରାଇବ୍ ଟିକେ କରବେ। ଧନ୍ୟବାଦ।